ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ମିନି, ମିନି ପାଣିଗ୍ରାହୀ ଫୁଡ୍ ଆଣ୍ଡ କ୍ରିଏସନ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜି ଆମେ କରମୁ ଗୁଟେ ଦେଶୀ ଯୁଗାଡ଼। ଆଉ ଇଟା କିନି ଆମର୍ ମହାପ୍ରଭୁ ଘରର ଫ୍ଲୋର୍‌ଟା ଖରାପ ହେଇଯାଇଥିଲାନ, ବେଲେ ଇହାଦେ ତ ମିସ୍ତ୍ରୀ ଡାକିକରି କରବାରଟା ଗୁଟେ ମୁସ୍କିଲ୍ ଏ, ବର୍ଷା ମାସେ। ବେଲେ ହେଥିର୍ଲାଗି ଗୁଟେ ଇଟା ଟେମ୍ପରାରୀ କାମ୍ କରିଦେଇଥିସୁଁ ବଏଲୁଁ। ଆଉ ମାନେ ମେଟ୍ ଘିନି ଆନିକରି ଇଟା ବିଛେଇ ଦେଲୁଁ। ଆଉ ଇଟା କିନି ଅଠା ଦେଇକରି ଲଟକେଇ ଦେଇକରି ମଝିରେ ଗୁଟେ ସାଇଡ଼୍ ସାଇଡ଼୍‌କେ କଣ୍ଟା ପିଟି ଯାଇଥିଲେ ବଢ଼ିଆ ହେଇଯାଏସି। ଆଉ ଇଜି ଏ, ଆର୍ ଭଲ୍ ବି ଲାଗୁଛେ, ସଫା ସୁତରା ଲାଗୁଛେ। ଦେଖୁନ୍, ଇଟା ଅଠା ଦେଇକରି ଲଟକେଇ ଦଉଛନ୍। ଆଉ ନିଜେ ନିଜର୍ ଦ୍ୱାରା ଯେତେ କାମ୍ ହେସି କିନି ବଢ଼ିଆ କରି କରସନ୍। ବେଲେ ଅଲଗା ଲୋକର୍ ଉପରେ ନିର୍ଭର ନି କରା ପଡ଼େ। ନିଜର୍ ଦ୍ୱାରା ଯେନ୍ କାମ୍ ହଉଛେ କରବାର୍ କଥା। ଆଉ ହେଥିର୍ ଲାଗି ଅଲଗା ଲୋକକେ ଆଶ୍ରା କରବାଟା ବି ମୁସ୍କିଲ୍ ଏ, ଡକା ହକା କେତେ ଖୁସାମତ।